ଆଲୁ ଝୋଲ। ଏ ଭୁକା ଟିକେ ବୋଇଲା। ହେ ଏଭ୍ରିୱାନ୍, ସମ୍ବଲପୁରୀ କିଚେନ୍ ଶୁଭରେ ସମସ୍ତଙ୍କୁ ସ୍ୱାଗତ। ତ ଯେତେ ବି ମୋର୍ ସମ୍ବଲପୁରିଆ ଭାଇ ଭଉଣୀ ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର୍ ଆଡୁ ଜୁହାର। ଆଜି ମୁଇଁ ବନେଇଛେଁ ଏଇଟା ଅଟା ବରା, ବୁଲଠୋର, ଯେ ଯେ ଯେନ୍ ଯେନ୍ଟା କହେସ ସେଇଟା। ଆଉ ତାର୍ ସାଙ୍ଗେ ଅଛେ ଏଇଟା ମୋର୍ ଚନା ଆଲୁ ଝୋଲ। ଏ ଭୁକା ଟିକେ ବୋଇଲା। ଆଜି କିନି, ଆକ୍ଚୁଆଲି କାଁ ହେଲା ମୁଇଁ କହି ଦଉଛେଁ, ଏ ଆସଲେ ଡ୍ୟୁଟି ନୁ, ଆଉ ଏ କିନି ଆଜିକା ଆସଲେ ଡ୍ୟୁଟି ନୁ, ଆଉ ମତେ କହିଲେ, ଲିପଷ୍ଟିକ୍ ଦେଖ, ଲିପଷ୍ଟିକ୍ ଦେଖ। ଏ ଆସଲେ ଡ୍ୟୁଟି ନୁ, ମତେ କହିଲେ ପକଡ଼ି, ବରା, ସିଙ୍ଗଡ଼ା ଛାଡ଼ି କରି ଯେନ୍ଟା ମାନେ ହେବା, ଚନା ଦିଅ। ସେଟା ବନେଇ କରି ଦିଅବ ବୋଲିକରି ହେଲା। ମୁଇଁ କହିଲି କାଣା ବନାମା? କହିଲେ ଅଟା ବରା। ମୁଇଁ ଅଟା ବରା ବହୁତ ବେଲେ ବହୁତ ବଢ଼ିଆ ବନାସି। ପୁରା କ୍ରିସ୍ପି ବନିଛେ ଆଉ ପୁରା ମସ୍ତ, ପୁରା ଟାନ୍ ବନିଛେ। ଖାଇବାର୍ ଲାଗି ବି ମସ୍ତ ଲାଗୁଛେ, ହେଲା। ମୋର୍ ଲେଖା ଲିପଷ୍ଟିକ୍ ମାଖି କରି ଲେକିନ୍ ନାଇଁ ଖାଇବାର୍ କଥା। ମୁଇଁ ଖାଇସି। ଆକ୍ଚୁଆଲି ଆମେ ଯାଇଥିଲୁ ବାହାରକେ। ଦେଖ ଲିପଷ୍ଟିକ୍। ସେଇଦିନ ଆକ୍ଚୁଆଲି ଆମେ କିନି ବାହାରକେ ଯାଇଥିଲୁ, ହେଲା, ତ ମୁଇଁ ଲଗେଇଥିଲି ହେଥିର୍ ଲାଗି ବୋଲିକରି। ଆଉ ମୋର୍ ଦୋଷ ତ ନୁହେଁ ନା, ତମେ ଜବରଦସ୍ତି ଖୁଲି ଯଦି ଲିପଷ୍ଟିକ୍ ଲଗେଇଥିମି ତ ଏନ୍ତା ଖାଇମି? ହଁ ନା? ପ୍ଲିଜ୍ ଗାଇଜ୍, ସମସ୍ତେ ଆମକୁ ସପୋର୍ଟ କର, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବ। ଆଉ ମୋର୍ ଇ ବୁଲଟର ଆଉ ଚନା, ସରି, ମୋର୍ ବରା, ଯେ ଆମେ ବୁଲଟର ବି ବୋଲସୁଁ, ତ ମୋର୍ ବରା ଆଉ ଚନାର ଭିଡ଼ିଓ ମୁଇଁ ଏଥି ଆଡ୍ କରିଦେମି। ଆର୍ ତମର ଆଡ଼େ ବୁଲଟର କେନ୍ତାଟା ମିଲସି ଯେ କମେଣ୍ଟ କରି କୁହ। ଏଟା ମୁଇଁ କରମି ପହେଲା ଚନା ଝୋଲ। ଏଟା ମୁଇଁ ବାଟିଛେଁ ମସଲା ଆଉ ପିଆଜ କାଟିକିନା ରଖିଛେଁ ମୁଇଁ ଏଥି ଦୁଇଟା ବାଗିର୍, ହେଲା। ମସଲାରେ ମୁଇଁ ଦେଇଛେଁ ଶୁଖା ମିର୍ଚା ଦୁଇ ତିନିଟା ବାଗିର୍, ବେଶୀ ମିର୍ଚା ମୁଇଁ ଶୁଖାଟା ଦେଇ ନାଇଁ। ତାପରେ ସେଥି ଅଦା, ଲେସୁନ୍ ଆଉ କାଣା କି ଟିକେ ବାଗିର୍ ଜିରା ଦେଇଛେଁ ମୁଇଁ। ଗୁଟେ ମୁଡ଼ିନୁ ଅଧା ହେବା ମୁଇଁ ଲେସୁନ୍ ଦେଇଛେଁ, ଗୁଟେ ମିଡ଼ିୟମ୍ ସାଇଜର ଅଦା ଖଣ୍ଡେ, ଆଉ ସେଥି ଜିରା ମୁଇଁ 1 ଚାମଚ ପକେଇକିନା ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଶୁଖା ମିର୍ଚା ଦେଇକରି। ହେଲା, ଏଟା ଦୁଇଟା ପିଆଜ ମୁଇଁ କାଟିଥିଲି, କାଟିକରି ଏଟା ମୁଇଁ ତେଲ୍ ଦେଇକିନା, ତେଲ୍ ମୁଇଁ କମ୍ ଦେଇଛେଁ ଏଥି, କାଏଁଯେ କି ଚନା ଝୋଲ୍ରେ ବେଶୀ ତେଲ୍ ଲାଗେ ନାଇଁ। ତ ମୁଇଁ 1.5 ଚାମଚ ବାଗିର୍ ହେବା ମୁଇଁ ତେଲ୍ ଦେଇଥିଲି, ତେଲ୍ରେ ଏଟା ପିଆଜ ପକେଇଥିଲି। ପିଆଜ ଭାଜି ହେଲା ପରେ ମୁଇଁ ଯେନ୍ ମସଲା ଯେନ୍ ରଖିଥିଲି ଗ୍ରାଇଣ୍ଡିଙ୍ଗ କରିକରି, ସେ ମସଲା ସବୁକେ ଏଟା ଡାଲି ଦେଲି, ହେଲା। ମସଲାକେ ବେକା ଭଲ୍ କିନା ଟିକେ ଭାଜି ଦେମି। ଦେଖ, ମୋର୍ ମସଲାରୁ ଟିକେ ଟିକେ ତେଲ୍ ପୁରା ଉପଲି ଗଲାନ, ମତଲବ କି ମୋର୍ ମସଲା ପୁରା ପରଫେକ୍ଟ ରେଡି ବନି ହେଇଗଲାନ। ତ ଏବେ କାଁ କରମି, ଏବେକା ଏଇଟା ମୁଇଁ ଦଉଛେଁ ହାଲକା 1 ଚାମଚ ବାଗିର୍ ଇଟା ହେବା ମୁଇଁ ଦଉଛେଁ ବେସନ୍। ବେସନ୍ ମୁଇଁ ବେଶୀ ନାଇଁ ଦିଏଁ ଗାଇସ୍, ପୁରା ବହୁତ କମ୍ ଦେସି ବେସନ୍। 1 ଚାମଚ, ପୁରା 1 ଚାମଚ ବୋଇଲେ 1 ଚାମଚ। ମୋର୍ ଚନା ଥିବା ମାନେ ଗୁଟେ ଗିନା, ମତଲବ ବୁତରେ ବୁତରା କରି ସୁଝି ସୁଝା କରି ମୋର୍ ଚନା ଥିବା ଅତିରୁ ଅତି ବେଲେ 1.5 ଗିନା କି ଗିନେ ଚନା ହେବା ସାୟଦ୍, ହେଥି ମୁଇଁ ଇଟା 1 ଚାମଚରୁ 1.5 ଚାମଚ ଭିତରେ ହିଁ ବେସନ୍ ପକାଲି। ବେସନ୍ ଦେଲେ କାଣା କି ଟିକେ ବହଲ୍ ବି ହେସି ଆଉ ବେସନ୍ର ଟେଷ୍ଟ ଗୁଟେ ବି ମାନେ ଅଲଗା ଗୁଟେ ଫ୍ଲେଭର୍ ପଲେଇ ଆଏସି। ତ ଦେଖ, ମୋର୍ ମସଲା କେତେ କମ୍ ପୁରା ହେଇଗଲାନ, ଦେଖୁଥିବ, ପୁରା ମସ୍ତ ହେଇଗଲାନ। ଇଟା ମୋର୍ ଦେଖ ଚନା ଆଲୁ ମୁଇଁ ସିଝେଇଥିଲି ଆଉ ଇଥି ମୁଇଁ ବୁଟ ଡାଲି ବି ଚନାରେ ପକେଇ ଦେଇଥିଲି ହାଲକା ଟିକେ ଟିକେ ବୋଲେ। ତ ଚନା ଏନ୍ତା ଧରୁଥିଲେ ବିଲି ଯାଉଥିବାର କଥା। ଦେଖ, ମୋର୍ ମସଲା ପୁରା ରେଡି ହେଇଗଲା, ମତଲବ ପୁରା ଭାଜି ହେଇଗଲା, ତେଲ୍ ପୁରା ଉଫଲି ଗଲା, ମସଲା ଦେଖ ପୁରା କଡ଼େଇରେ ବିଲକୁଲ ଲଟକବାର୍ ବି ନାଇଁ, କେତେ ସୁନ୍ଦର ପୁରା ପରଫେକ୍ଟ ହେଇଛେ। ଇଥି ଏଛେନ୍ କାଁ କରିମି, ଯେନ୍ ଚନା ଆଲୁ ଯେନ୍ ସିଝେଇକିନା ରଖିଥିଲି, ଏଟାକେ ମୁଇଁ ଇଟା ପକେଇଦେଲି ସବୁକେ। ମୁଇଁ ଆଲୁକେ ପୁରା ବିଲାଏ ନାଇଁ, ମତେ ଆଲୁ ପୁରା ବିଲି ଗଲେ ଭଲ୍ ଲାଗେନି, କେଚକେଚା ଲାଗ୍ସି, ଦେଖବାର୍କେ ବି ଅସ୍କଟ ଲାଗ୍ସି, ମାନେ ଭଲ୍ ଦିଶେ ନାଇଁ। ଖାନାକେ ତ ନାଇଁ ବନବାର୍ କଥା, ବାକି ସୁନ୍ଦର ବି ଗୁଟେ ଥିସି କିନି କୁହ ତ, ହେଁ? ସୁନ୍ଦର ଯଦି ଦିଶୁଥିବା ବୋଲେ ସେ ଜିନିଷଟା ବି ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଏଟା ଏଛେନ୍ ମୁଇଁ କାଁ କରିମି, ଟିକେ ବାଗିର୍ ଖାପିଦେମି, ବେଶୀ ନାଇଁ, କାଏଁଯେ କି ସବୁ ତ ହେନ୍ତେ ସିଝି ଯାଇଛେ। ଆଲୁ ଟିକେ ବଡ଼ ବଡ଼ଟା ଅଛେ ବୋଲେ ମୁଇଁ ଜଷ୍ଟ ହାଲକା ଟିକେ ଟିକେ ଖାଲି ଖଣ୍ଡ କରୁଛେଁ, ପୁରା ମୁଇଁ ନାଇଁ ବିଲେଇ ଦିଏଁ। ଆଉ ଏବେ ଏଇଟା କାଁ କରିମି, ଟିକେ ବାଗିର୍ ଖାପିଦେମି କିଛି ଟାଇମ୍ ଲାଗି। ନୁନ୍ ସ୍ୱାଦ ଅନୁସାରେ, ମୁଇଁ ଚନାକେ ସିଝାଲା ବେଲେ ବି ନୁନ୍ ଦେଇଥିଲି, ତ ମୁଇଁ ହେଥିର୍ ଲାଗି ଏଛେନ୍କା ଟିକେ କମ୍ ନୁନ୍ ଦଉଛେଁ। ତମେ ମାନେ ସ୍ୱାଦ ଅନୁସାରେ ନୁନ୍ ଦେବ। ଆଉ ପ୍ଲିଜ୍ ମୋର୍ ଲେଖେ ଚନା ଝୋଲ୍ କରିକିନା ଖାଇ ଦେଖବ। ତ ମୁଇଁ ଏଇଟା ପାଏନ୍ ଦେଇଦେଲି, ଗୁଟେ ଟିଫିନ୍ ବାଗିର୍ ହେଇଯିବା। ଏଛେନ୍ ଏଟାକେ ଟିକେ ମୁଇଁ ମାନେ ଖାପି କରି ଗରମ କରିଦେମି, ଡବକେଇ ଦେମି। 1 ଫୁଟ୍ ପୁରା ଯଦି ଡବକି ଗଲା ବେଲେ ହେଇଗଲା। ଏଥି ଧନିଆ ପତ୍ର ଆନିକରି ଉପରେ ଟିକେ ପକେଇଦେମି। ହେଇଗଲା ମୋର୍ ଚନା ଝୋଲ୍। ଆଉ କରମି ମୁଇଁ ଆଜିକା ଅଟା ବରା, ହେଲା, ବୁଲଟର୍, ଯେ ଯେ ଯେନ୍ ଯେନ୍ଟା କହେସ, ଯାହାର ଯାହାର ଯେନ୍ ଲାଙ୍ଗୁଏଜ୍ ଥି ସେଇଟା। ଆମର୍ ଗାଁ ଥି କହେସନ୍ ବୁଲଟର୍, ଆମେ କହେସୁଁ ଅଟା ବରା, ବରା, ଯେନ୍ଟା ବି ହଉ। ଅଟା ବରା ବି ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଗାଇସ୍, ଜାନିଥିବ ସମସ୍ତେ, ଆମେ ଖାସ୍ କରି ସୋନପୁରିଆ ମାନଙ୍କର ଫେଭରାଇଟ୍ ଏ। ମୁଇଁ ହେଟା ନେଲି ଅଟା, ଅଟା ହେଇଯିବା ହେଟା ଗୁଟେ ଗିନାରୁ 1.5 ଗିନା ଭିତରେ, ଆଉ ଏଟା ମୁଇଁ ସୁଜି ନେଲି। ଯେତ୍କି ଅଟା ନେସ, ତାର୍ ଅଟାର ତିନ୍ ଭାଗର୍ ଭାଗେ ସୁଜି ନେବ। ଆଉ ସେଥି ମୁଇଁ ଦେଇଦେଲି ସ୍ୱାଦ ଅନୁସାରେ ଚିନି, କମ୍ ବେଶୀ କରିପାର। ଆଉ ଦେଇଛେଁ ମୁଇଁ ପାନମୁରି, ପାନମୁରି ଦେଇ ସାରିଲା ପରେ ଏଥି ହାଲକା ନୁନ୍ ଦେଲି। ନୁନ୍ ଦେଇ ସାରିଲା ପରେ ଏଥି ମୁଇଁ ଦେଲି ସୋଡ଼ା, ଖାଇବାର ସୋଡ଼ା ଟିକେ ଦେଇଛେଁ। ସୋଡ଼ା ଦେବାର୍ ଲାଗି ନାଇଁ ଭୁଲବ ଗାଇସ୍, ସୋଡ଼ାଟା ବାଜ୍ୟ ଦେବ, ଯେନ୍ତା ହେଲେ ବି ଦେବ। ତ ଏବେ ଏଟା ମୁଇଁ ପାଏନ୍ ଦଉଛେଁ। ଅଟାକେ ଆମକେ ଏଟାକେ ବେଶୀ ପୁରା ପାନିଆ କରବାର୍ ନାଇଁନ କି ବେଶୀ ବି ମାନେ ଇଏ କରବାର୍ ନାଇଁନ, ମତଲବ ମୋଟା ବେଶୀ ବି କରବାର୍ ନାଇଁନ। ତ ଫିର୍ ବି ଟିକେ ମୋଟା ହିଁ ରଖିଥିଲେ କାଣା ହେସି କି ଆମେ ଯେନ୍ ବନାମା ଯେନ୍ ବରାଟା, ସେ ବରାଟା ପୁରା କ୍ରିସ୍ପି ବନସି, ହେଲା। ଦେଖ, ମୋର୍ ବରାଟା ମୁଇଁ ସେଟା ଗୁଟେ ଗୁଟେ କରି କେନ୍ତା ପକାମି ଯେ ଗୋଲ୍ ଗୋଲ୍ କରି ଏନ୍ତା ହାତେ ଆଗରୁ ହିଁ ନେବ, ଗୋଲ୍ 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 କରି ଟିକେ ଏନ୍ତା ପକାବ ବେଲେ ବରାଟା ସୁନ୍ଦର ଦିଶସି। ତମକେ ମାନକେ ଯଦି ସାନ୍ ସାନ୍ ଭଲ୍ ଲାଗ୍ସି ତ ସାନ୍ ସାନ୍ କରିପାରବ, ବାକି ମତେ ବରାଟା ପୁରା ବଡ଼୍ ବଡ଼୍ ଥିଲେ ହିଁ ଭଲ୍ ଲାଗ୍ସି, ଯେନ୍ତା ଦୁଇଟାରେ ପେଟ୍ ଭରି ଯାଉଥିବା। ପୁରା ମୁଇଁ ହେନ୍ତା ବଡ଼୍ ବଡ଼୍ଟା କରସି ଆଉ ଖାଏସି। ପ୍ଲିଜ୍ ସମସ୍ତେ ଟ୍ରାଏ କରବ, କେନ୍ତା ଲାଗ୍ବା ଯେ କମେଣ୍ଟ କରିକିନା ନିଶ୍ଚୟ କହେବ। ମାନେ ମୁଇଁ ପୁରା ଡ୍ୟାମ୍ ସିଓର, ପୁରା ଗ୍ୟାରେଣ୍ଟି ସହିତ କହୁଛେଁ, ମୋର୍ ଲେଖେ ତୁମେ ଯଦି ଏନ୍ତା ଯଦି ବନାବ ତ ବିଲକୁଲ ବି ହୋଟେଲର ଖାଇବାରଟା ଭୁଲିଯିବ, ଘରେ ବନେଇ କରି ହିଁ ବାର ବାର ଖାଇବ। ଦେଖ, ମୋର୍ ବରା କେତେ ସୁନ୍ଦର ଦିଶୁଛେ, ହାୟ ହାୟ, ଗୋଲ ଗୋଲ ଲାଲ ଲାଲ ସୁନ୍ଦର ସୁନ୍ଦର ଦିଶୁ, ପୁରା ୟମ୍ମି, ସୋ ଟେଷ୍ଟି। ଦେଖିକରି ହିଁ ମୋର୍ ପୁରା ଆଖି ବୋଲି ଦେଖୁଛ, ମାନେ ମୋର୍ ମୁହଁରୁ ପାନି ପଡ଼ିଯିବାର ବେଲେ ହେତ୍କି ସୁନ୍ଦର ଦିଶୁଛେ ମୋର୍ ବରା। ଆଉ ଯେନ୍ ସେଣ୍ଟ ହଉଛେ ପାନମୁରିର ଯେନ୍, ହାୟ, ଦେଖ, ମୋର୍ ବରା ଦେଖିକରି ଜାନି ପାରୁଥିବ କେତେ ଟାନ୍ ଟାନ୍ ଲାଗୁଥିବା, କେତେ ସୁନ୍ଦର। ପୁରା ବରାଟା ଟିକେ ଟାନ୍ ଟାନ୍ କ୍ରିସ୍ପି ନାଇଁ ଥିଲା ମାନେ ଭଲ୍ ନାଇଁ ଲାଗେ। ଯଦି ବରାକେ ଛିଁବ କି ଯଦି ଲଦର ଯଦି ପଡୁଛେ ଭାଇ ବେଲେ ସେ ବରା କାଏଁ ଭଲ୍ ଲାଗ୍ବା, ହଁ କି ନାଇଁ? ପହିଲି ପରେ ମୋର୍ ଲେଖେ ଯଦି ବନାବ ତ ତୁମେ ବଡ଼୍ ବଡ଼୍ ହୋଟେଲର ବରା ବି ଭୁଲିଯିବ, ପୁରା 100% ସିଓର ମୁଇଁ, ହେଲା। ତ ସମସ୍ତେ ପ୍ଲିଜ୍ ଟ୍ରାଏ କରବ, ଆଉ କହିଲି ଯେନ୍ତା ହେନ୍ତା ହିଁ କରବ। ଅଟା ତୁମେ ଯେତ୍କି ନେବ, ତାର୍ ତିନ୍ ଭାଗର ଭାଗେ ସୁଜି ନେବ। ସୁଜି ଦେବାର୍ ଲାଗି ନାଇଁ ଭୁଲବ ଗାଇସ୍, ଅଟା ବରାରେ ସୁଜି ଦେଲେ ବଢ଼ିଆ ଆଏସି। ମୋର୍ ଫାଇନାଲ୍ ଲୁକ୍, ହାୟ ହାୟ, ସମସ୍ତେ ଆସ ଖାଏମା। ତ ଠିକ୍ ଅଛେ ଗାଇସ୍, ବାଏ ବାଏ, ଭଲସେ ରୁହ, ଖୁସି ରୁହ, ମା ବାପାଙ୍କର ସେବା କର, କରୋନାରୁ ଦୂରେ କରି ରୁହ। ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବ। ଜୟ ମା ସମଲେଇ, ବାଏ ବାଏ। ମୋର୍ ବରା ଦେଖୁଛ ତ କେତେ ସୁନ୍ଦର ଦିଶୁଛେ ଯେ, ହାୟ ହାୟ, ୟମ୍ମି। ହଉ, ବାଏ ବାଏ।